ହ୍ୟାଲୋ ଗାଇସ୍, ଆଉ ଆମେ ଏଇଟା ପଲେଇ ଆସିଲୁ ବେରିହା ପାର୍ଟି ପ୍ଲେସ୍, ଯେନ୍ଟାକି ଚାଁଦପୁରରେ ଅଛେ। ଆପଣମାନେ ତ ଜାଣିଥିବେ, ବହୁତ ଥର ଭିଡ଼ିଓ ବି ଦେଖିଛେ। ଆର୍ ଯେବେ ଆସିଲେ ଆମେ ରାତିରେ ଆଇସୁଁ, ସକାଳ ବେଲେ ତ ଆସୁନାହିଁ କିଛି ନାଇଁ। ତ ଆଜିକା ଆମେ ସମସ୍ତେ, ଇଟା ନିକୁର ନୂଆ ଗାଡ଼ି ଏ, ସେ ନୂଆ ଗାଡ଼ି ଆନିଛେ। ବେଲେ ଭିଡ଼ିଓ କରମି କହିଲି ହୋଲି ଦିନ, ଇ ଗୁଣିଖାଇ ଦିନ ଭିଡ଼ିଓ କରି ନା ପାରିଲି କିଛି ନାଇଁ। ବେଲେ ଇନୁ ଥୁଆ ହେଇଥିଲା ବେଲେ ତାର୍ ଗାଡ଼ି ଭିଡ଼ିଓ କରିଦେଇଛେ, ଆଉ ଆନିଛେ ଇଟା ନୂଆ ଗାଡ଼ି। ତ ଆମେ ଇଟା ବେରିହା ପାର୍ଟି ପ୍ଲେସ୍ ନିକେ ଆଇଥିଲୁ, ଆଉ ମୋର୍ କାକି ଘରେ ଆଜି ଏନ୍ତା କାଁ ଗୁଟେ ଏନ୍ତା ବଧିଥିଲେ କି କାଣା ମାନସିକ କରିଥିଲେ, ବୋଇଲେ ମେଟାକାନିରେ ଯାଇକିନା ବକା ଦେଇଥିଲେ। ତ ଆମେ ମେଟାକାନି ମନ୍ଦିର୍ ଯାଇନାଇଁ କିଛି ନାଇଁ, ହେତେ ଦୂର୍ କାଣା ଯିମୁ ବୋଲିକିନା ସମସ୍ତେ ଆମର୍ ଘରର୍ ଲୋକ୍ ବେରିହା ପାର୍ଟି ପ୍ଲେସ୍ ନିକେ ଆସିକିନା ଇନୁ ହିଁ ଖାନା ପିନା କରିଥିଲେ। ତ ଯେନ୍ତା ଖରା କରୁଥିଲା ଯେ କହ ନାଇଁ, ଆଉ ମୁଇଁ ଇଟା 1:45 ପାଖାପାଖି ପଲେଇ ଆଇଥିଲି ନ, ଆଉ ସମସ୍ତେ ଟିକେ ଟିକେ ଆଗରୁ ନୁ ପଲେଇ ଆଇଥିଲେ 11 ବଜେନୁ, କାହିଁକିନା ରନ୍ଧା ବଢ଼ା କରୁଥିଲେ, ଭାତ୍, ଦାଏଲ୍, ତାର୍ ସାଙ୍ଗେ ଖଟା, ଆଉ ତାର୍ ସାଙ୍ଗେ ମାଂସଟା ପଛେ ରନ୍ଧା ରନ୍ଧି କଲେ ଯେତେବେଲେ ସେମାନେ ଆସ୍ଲେ। ତ କାକି ଘରେ ସକାଲୁ 7 ବଜେନୁ ବାହାରି ବୁରା କିନା ସେମାନେ ମେଟାକାନି ମନ୍ଦିର୍ ପଲେଇ ଯାଇଥିଲେ। ତାଙ୍କର୍ ଫେର୍ ସେନୁ ପୂଜା ପୂଜି କରିକିନା ତାପରେ ଜାଣା ବି କରବାର୍ କରିଥିଲା ସେନୁ କରାଗଲା। ଆଉ ଆମର୍ ଘରନୁ ତ ଟିକେ ମେଟାକାନି ମନ୍ଦିର୍ ଦୂର୍ ଅଛେ, ଆପଣମାନେ ବି ଜାନିଥିବେ। ତ ସେଥିର୍ଲାଗି ବୋଲିକିନା ପୁରା ସେମାନେ ଆସୁନ୍ ଆସୁନ୍ ପୁରା 1:45 ପାଖାପାଖି ହେଇଗଲା। ଖାଲି ମସଲା କଷା ହେଇଥିଲା, ଆସିକିନା ସେ ମାଂସକେ ଧୁଇ ଧୁଆ କିନା ତାପରେ କି ସେଟା ଖାଲି ରନ୍ଧା ଗଲା, ବାକି ସବୁ ରନ୍ଧା ବଢ଼ା ହେଇଯାଇଥିଲା ନ। ଆଉ ଏଇଟା ତ ମୁଇଁ ଲାଷ୍ଟ ଯେବେ ଆଇଥିଲି ମୁଇଁ ବେରିହା ପାର୍ଟି ପ୍ଲେସ୍କେ, ଆମର୍ ଆୟାନର ବର୍ଥଡେରେ ହିଁ ଯାଇଥିଲି, ସେପ୍ଟେମ୍ବର ମାସେ ଯାଇଥିଲି। ତ ହେଇଗଲାନ ଆଉ ବହୁତ ଦିନ ନା ଆସପାରତାଲି। ତ ସବୁଆଡ଼େ ଗଛ୍ ପତର୍ ଲଗେଇକିନା ଆଉ ସବୁ କିଛି ଟିକେ ଅଲଗା ଅଲଗା ହେଇଯାଇଛେ, ଆପଣମାନେ ଦେଖିପାରୁଥିବେ। ଆଉ ସବୁଦିନ କିଏ ହେଲେ ଆସୁଛେ, ଆଉ ଯିଏ ଡେଲି ଆସୁଛେ ସେ ହିଁ ଦେଖୁଥିବା। ଆଉ ଆମେ ତ ଆସ୍ବାର୍ ନାଇଁ କିଛି ନାଇଁ, କେନ୍ ପ୍ରୋଗ୍ରାମ୍ ହେଲେ, କେନ୍ ଭୋଜି ଭାତ୍ ହେଲେ ଯାଇକିରି ଆଇସୁଁ, ନାଇଁ ତ ନା ଆସୁ। ତ ହେନ୍ତା ହି ତାପରେ ଇନୁ ରନ୍ଧା ବଢ଼ା ହଉଥିଲା, ତ ସବୁ କିଛି ରାନ୍ଧି ଦେଇଥିଲେ ନ, ଖାଲି ମାଂସଟା ବନା ହଉଥିଲା। ତାପରେ ଯାଇକି ସମସ୍ତେ ଖାନା ପିନା କରବେ। ତ ଖାଉନ୍ ଖାଉନ୍ ପୁରା 3 ବଜି ଯାଇଥିଲା ନ, ଲେକିନ୍ ପୁରା ବହୁତ ଲେଟ୍ ହେଇଯାଇଥିଲା ନ। ଆଉ ପନିର୍ ବି ତାର୍ ସାଙ୍ଗେ ରନ୍ଧା ହେଇଥିଲା। ଯେନ୍ ମାନେ ନନଭେଜ୍ ନାଇଁ ଖାନ୍, ସେମାନେ ଭେଜ୍ରେ ପନିର୍ ଖାଇପାରବେ। ତ ଯେନ୍ ମାନେ ନାଇଁ ଖାନ୍ ଚିକେନ୍ ମଟନ୍, ତ ସେମାନଙ୍କର୍ ଲାଗି ତ ଭେଜ୍ ହି ଆଇଟମ୍ ରନ୍ଧା ଯିବା ହେନ୍ତି ଆପଣମାନେ। ତ ପନିର୍ ରନ୍ଧା ହେଇଥିଲା, ଯେନ୍ ମାନେ ପନିର୍ ଖାଇଲେ ଖାଇଲେ, ଆଉ ଯେନ୍ ମାନେ ମଟନ୍ ଖାଇଲେ ଖାଇଲେ। ତ ଏଇଟା ଉପରକେ ଟିକେ ପଲେଇ ଯାଇଥିଲି ନ, ପୁରା ଗ୍ରୀନେରୀ ଗ୍ରୀନେରୀ ପୁରା ଦିଶୁଥିଲା। ଏଇଟା ଖେତ୍ ଖଲା ଅଛେ ଆଉ ବଢ଼ିଆ ଲାଗ୍ସି ନ। ଆର୍ ଟିକେ ସନ୍ଧ୍ୟା ଟାଇମ୍ରେ ଇନୁ ବେଶୀ ଭଲ୍ ଲାଗୁଥିବା। ଆଉ ଇହାଚିନ୍ ତ ରଟପଟା ଖରା କରୁଛେ, ତ ଇନୁ କାଣା ହେଲେ ବସବେ। ତ ଇନୁ ଟିକେ ସବୁଆଡ଼େ ମୁଇଁ ଟିକେ ଟିକେ ଭିଡ଼ିଓ କରିଦେଇଛେଁ। ରାତି ବେଲେ ଆସ୍ଲେ କାଣା ହେଲେ ଦେଖବେ, ସକାଳ ବେଲେ ଆସ୍ଲେ କାଣା କି ଭିଡ଼ିଓ କରି ହେସି ଭଲ୍ସେ। ତ ହେଥିଲାଗି ବୋଲିକିନା ମୁଇଁ ଇଟା ଦେଖେଇ ଦଉଛେଁ। ଇଟା ଗାଁ ଏରିଆ ଏ, ଗାଁ ପାଖେ ହିଁ ଅଛେ। ତାପରେ ଇହାଚିନ୍ ସମସ୍ତେ ଇଟା ଖାନା ପିନା ଇଟା ଆମେ ବସି ପଡ଼ଲୁ। ଆଉ ବହୁତ ହି ଲେଟ୍ ହେଇଯାଇଥିଲା ନା, ସମସ୍ତଙ୍କୁ ଭୋକ୍ କରୁଥିଲା। ଆଉ ଆମେ ତ ଖାଇମୁ, ମଟନ୍ ଖାଇମୁ ବୋଲିକିନା ସାଇଡ଼୍ରେ ବସିଥିଲୁ। ଅଙ୍କିତା ଖାଲି ପନିର୍ ଖାଇଲା। ତ ଭାତ୍, ତାର୍ ସାଙ୍ଗେ ଖଟା, ଦାଏଲ୍, ଯେ ପନିର୍ ଖାଇଲା ପନିର୍, ଯେ ମଟନ୍ ଖାଇଲା ମଟନ୍, ସବୁ ବଢ଼ା ବୁଢ଼ି ଇଟା ହଉଥିଲା। ତ ଇହାଚିନ୍ ଆମେ ଖାନା ପିନା କରିଦେମା। ଖାନା ପିନା କରିକିନା 10-15 ମିନିଟ୍ ଟିକେ ଅଟକିଲୁ, ତାପରେ ଏକେ ଆମେ ବାହାରି ପଡ଼ିଥିଲୁ ଘରକେ। ଏନ୍ତା ଖରାରେ ଯାଇକିନା ହାଲତ ଖରାପ ହେଇଯାଇଥିଲା। ଆଉ ନାଇଁ କହନା, ଇନୁ ହୋଲି ହୁଲା ଖେଲିଛନ୍ ବୋଲେ ସବୁଆଡ଼େ ପୁରା ହୋଲି ହୋଲି ହି ହେଇଯାଇଥିଲା। ଆଉ ଇନୁ ତାପରେ ମୁଇଁ ବ୍ଲଗ୍ଟାକେ ବି ଏଣ୍ଡ କରୁଛେଁ। ବାଏ ବାଏ ଗାଇସ୍, ଫେର୍ ଘରକେ ଯିମା, କଥା ଲାଗମା। Hello guys, welcome back our new vlog. ଆପଣଙ୍କୁ ମୋର୍ ବ୍ଲଗ୍ରେ ସ୍ୱାଗତ କରୁଛେଁ, ଫେର୍ ଗୁଟେ ନୂଆ ବ୍ଲଗ୍। ଆଉ ସକାଳ ସକାଳ ଟାଇମ୍ ହେଇଗଲା 7:30, ଆଉ ଆଜିକା 8 ବଜେନୁ ଲାଇନ୍ ଯିବା କହିଛେ। 8 ବଜେନୁ 1 ବଜେ ତକ୍ ଥରେ ଲାଇନ୍ ଗଲା। ଆଉ ଘାଏ ଫିର୍ ଆଜିକା ଦିନେ ଛାଡ଼ିକିନା ଫିର୍ ଘାଏ ଏଟା ଲାଇନ୍ ଦେଇଛେ। କାଁ ଆଜି ଲାଇନ୍ କାଟୁଛେ ଯେ କିଏ ଜାନିଛେ। ତ ମୋର୍ ମା ହେଥିର୍ ଲାଗି ଭାତ୍ ଦାଏଲ୍ ସବୁ ରାନ୍ଧି ସାରନ, ବାକି ସବୁ ତୁନ୍ ତରକାରୀ ଏଟା ପଛେକା ହିଁ ରନ୍ଧା ଯିବା। ସେ ଗାଧି ଗୁଧା ସାରିଲେ, ପୂଜା ପୂଜି କରି ସାରିଲେ, ଖାନା ପିନା କରି ସାରିଲେ ହିଁ କରବା। ତ ମୁଇଁ ରଖୁଛେଁ। ଗଧା ଗଧା କର୍ମି, ଆଉ ବ୍ଲଗ୍ଟା ଆପଣଙ୍କ ସାଙ୍ଗେ ସେୟାର କରୁଛେ। ଲାଇନ୍ ତ ଯାଇଥିଲା, ଗରମ ତ ଲାଗୁଥିଲା। ଅଙ୍କିତା ଏଟା ଫଟୋ ଫୁଟି ଉଠଉଥିଲା। ଆଉ ମୋର୍ ବାପା ଏଟା ସକାଳୁ ସାମାନ ପତର ଆନି ପକେଇଥିଲେ ନ, ରଖାଥୁଆ ନୁହେଁ ଫିରି କସ୍ତୁରୀ ମେଥି। ତାପରେ ଏଟା ଆନି ପକେଇଥିଲେ ମଟର ଚନା, ତାର୍ ସାଙ୍ଗେ ଆନି ପକେଇଥିଲେ କାବଲି ଚନା, ଆନି ପକେଇଥିଲେ ଗୁରସ୍ ଆନି ପକେଇଥିଲେ। ଆଉ ଲାଇନ୍ ଯାଇଥିଲା। ଆମର୍ ଇନୁ କାଣା ହେଇଛେ, ଗଛ୍ ଗୁଟେ ପଡ଼ିଯାଇଛେ କି କାଣା, ପହେଲେ ସଜାସଜି କରୁଛେ, ବେଲେ 2-3 ଦିନ୍ ହେଲାନ ଲାଇନ୍ ଏନ୍ତା କାଟି ଦଉଛନ୍। ତ ପୁରା ତେଜପତର ବି ଅନା ହେଇଥିଲା, ତ ସକାଲୁ ପୁରା 8 ବଜେ କାଟୁଛନ୍ 1 ବଜେ ତକ୍। ଆଉ ଯାହା ଗରମ ଲାଗୁଛେ କହ ନାଇଁ। ଆଉ ଗୁଟେ କଥା, ଆମର୍ AC ପୁରା ଖରାପ୍ ହେଇଯାଇଛେ, ଦୁଇ ତିନି ଥର ସଜେଇ ପଲେନ, ସଜେଇ ହେବାର୍ ନାଇଁ କିଛି ନାଇଁ। ବେଲେ ଆହୁରି ଗରମ ଲାଗୁଛେ ନାଇଁ କହନ। ତ ମୋର୍ ମା ଏଟା କୁନ୍ଦ୍ରୁ ଭଜା କରବା ବେଲେ କଟା ବଛା କରିଦେଇଥିଲା, ଭାତ୍ ଏଟା ରନ୍ଧା ହେଇଯାଇଥିଲା ନ, ସକାଲୁ ଜଲ୍ଦି ଉଠିକିନା ରନ୍ଧା ବଢ଼ା କରିଦେଇଥିଲା। ଆଉ ଏଟା ଦାଏଲ୍ ରନ୍ଧା ହେଇଥିଲା, ଲେକିନ୍ ନୁହେଁ ପରଛା ଯାଏ। ତ ଆଜିକା ବ୍ରେକଫାଷ୍ଟରେ ଚକେଲ୍ ବନବା, ତାର୍ ସାଙ୍ଗେ ଆଲୁ ଚିଟକା ବନେଇଥିଲି। ଆଲୁ ଚିଟକାରେ ମୁଇଁ ଟିକେ ଏକ୍ସଟ୍ରା ଦେଇ ଦେଇଥିଲି, କର୍ନ ଦେଇ ଦେଇଥିଲି। ତ ଆମର୍ AC ପୁରା ଖରାପ୍ ହେଇଯାଇଛେ। ଦୁଇ ତିନି ଥର ସଜେଇକିନା ସର୍ଭିସିଂ ଲାଗି ବି ଡାକି ସାରିଲୁନ, ଲେକିନ୍ ତାର୍ କାଣା ହଉଛେ କି ଜାନି ବି ନାଇଁ ପାରବାର୍ କିଛି ନାଇଁ। ଆଉ ସଜେଇ ଦଉଛନ୍, ଟିକେ 2 ଦିନ ଚଲଉଛେ, ଫେର୍ ବନ୍ଦ ହଉଛେ, ଫେର୍ ନାଇଁ ଚଲବାର୍। ହେଥିଲାଗି ଭାବୁଛୁ କେନ୍ତା କରମୁ କେନ୍ତା ନାଇଁ। ଆମର୍ ଘରଟା ଉପର୍ ଘର୍ ହେଇଯାଉଛେ ବେଲେ ଆଉ ଗରମ ଲାଗୁଛେ, ପୁରା ରହି ହେବାର୍ ନାଇଁ କିଛି ନାଇଁ। ଆଉ ଉପରୁ ଫେର୍ ଲାଇନ୍ ଯାଉଛେ, ଲାଇନ୍ ଯାଉଛେ ବେଲେ ଇନଭେଟର୍ରେ ଜାଣା ବି ସେଇଟା ଫ୍ୟାନ୍ ଚାଲୁଛେ, ସେଥିରେ ହିଁ ରହେବାର୍ ପଡୁଛେ। ଆଉ ବହୁତ ହି ଗରମ ଲାଗୁଛେ। ଆଉ ମୋର୍ ବାପା ଏଇଟା ଆନିଥିଲେ, ତରବୁଜ ଆନିଥିଲେ। ତ ମୁଇଁ ଗୁଟେ ରିଲ୍ସ ଭିଡ଼ିଓ ଦେଖିଥିଲି ତରବୁଜର ଆଇସ୍କ୍ରିମ୍। ମୁଇଁ ଫ୍ରୁଟ୍ସ ଖାଏ ନାଇଁ କିଛି ନାଇଁ, ବହୁତ କମ୍ ଖାଏସି, ମତେ ଭଲ୍ ଲାଗେ ନାଇଁ କିଛି ନାଇଁ। ତ ମୁଇଁ ଭାବଲି କି ତରବୁଜର ଆଇସ୍କ୍ରିମ୍ ବନାମି ବୋଲିକିନା, ଲାଷ୍ଟକେ ତରବୁଜର ଆଇସ୍କ୍ରିମ୍ କାଣା ବନବା, ଆଉ ଲାଷ୍ଟକେ ସେଟା ମୁଇଁ ହିଁ ସବୁ କିଛି ଖାଇଲି ଆଉ ନିଜେ ହିଁ ବନାଲି। ତ ବାକି ସମସ୍ତେ ଖାଇଲେ ନା କିଛି ନା, ବାକି ଫାଲଟା ଯେନ୍ ଥିଲା ସେଟା ସବୁ ନିଜେ ହିଁ ଖାଇଲେ, ସମସ୍ତେ ଖାଇଲେ। ତ ତରବୁଜକେ ଇଆଚେ ଯେନ୍ତା ଫାଲ୍ କରିଦେଲି, ତ ଗୁଟେ ସାଇଡ଼୍ ଯେନ୍ଟା ରଖା ହେଇଥିଲା ସେଟା ମୁଇଁ ବନେଇଥିଲି। ତ ମୁଇଁ ଭିଡ଼ିଓ କରୁଥିଲି, ମୋର୍ ମାକେ ବତଉଥିଲି, ମୋର୍ ମା ସେଟା କରୁଥିଲା। ତ ଇଟା ଦେଖୁନ୍, କଟିଂ ତ କରିଦେଲା, ତାପରେ ମଝି ମଝିରେ କାଟିଦେମା। ତାପରେ ସବୁ ଯେତେ ଯେନ୍ ଅଛେ ତରବୁଜର ସବୁ ଇଟା ଆମେ ଗୁଟେ ପ୍ଲେଟ୍ରେ ଇଟା କାଢ଼ିଦେମା। ତ ଏଟା ମୁଇଁ ଆଇସ୍କ୍ରିମ୍ ବନେଇଥିଲି ମୋର୍। ତ ସବୁ ଇଆଚେନ୍ ଆମେ କାଟିକିନା ଗୁଟେ ପ୍ଲେଟ୍ରେ ରଖିଦେମା। ଆଉ ତାପରେ ଇ ତରବୁଜ ଯେତେ ବି ମଞ୍ଜି ଅଛେ ଆମେ ଇଟା ଅଲଗେଇ ଦେମା। ଲେକିନ୍ ଗିନାରେ ବସେଇଥିଲେ ହେଇଥିତା ଆଇସ୍କ୍ରିମ୍, କି ଛୋଟ୍ ଛୋଟ୍ ଗିନାରେ ହେଲା, କଫି ପିଇଲା କପ୍ରେ ହେଲା, କି ଆଇସ୍କ୍ରିମ୍ ଯେନ୍ ଆଜକାଲି ମାର୍କେଟ୍ରେ ମିଲୁଛେ, ଆଇସ୍କ୍ରିମ୍ର ଯେନ୍ ଏନ୍ତା ବନାବାର୍ ଲାଗି ରେଡ଼ିମେଡ଼୍ ଏନ୍ତା କଭର୍ ମାନେ ଥିସି ଯେନ୍, ସେଥି ଆଇସ୍କ୍ରିମ୍ ଯେନ୍ ବନାବେ, ସେଟା ଯଦି ଆନିଥିଲେ ବନେଇଥିଲେ ଆଉ ବଢ଼ିଆ ହେଇଥିତା। ମୁଇଁ କାଣା କଲି, ସେଟା ସବୁ ନିଜେ ବନାଲି ଆଉ ସେଇ ତରବୁଜର ହେତି ହିଁ ଦେଇଦେଲି। ଯେତେବେଲେ ଥଣ୍ଡା ହେଲା, କାଟବାର୍ ଲାଗି ଅସୁବିଧା ହେଇଗଲା। ଲେକିନ୍ ଥଣ୍ଡା କମଲା ପରେ ମୁଇଁ କାଟଲି, ଭଲ୍ ଲାଗୁଥିଲା। ଲେକିନ୍ ମୁଇଁ ବନାବାରଟା ଏଟା ଗଲତି କରିଦେଲି କି ସେଇ ତରବୁଜରେ ହିଁ ଦେଇଦେଲି। ଯେନ୍ତା ରିଲ୍ସ ଭିଡ଼ିଓ ବନେଇଛେ, ହେନ୍ତା ହିଁ ବନେଇ ଦେଇଛେ। ତ ଏଟା ଆମେ ସବୁ ତରବୁଜକେ ଦେଇଦେମା ଇଆଚେନ୍। ଆଉ ଚିନି ଟିକେ ସ୍ୱାଦ ଅନୁସାରେ ଚିନି ଦେଇଦେମା। ଆପଣମାନେ ଚାହିଁଲେ ନୁନ୍ ବି ଟିକେ ଦେଇପାରବେ। ଟିକେ ହାଲକା ଜଷ୍ଟ ମୁଇଁ ନୁନ୍ ବି ଦେଇଦେଇଥିଲି। ତରବୁଜ ତ ଅଲରେଡ଼ି ହେନ୍ତେ ମିଠା ଥିସି। ଆଉ ସବୁ ମଞ୍ଜିକେ ଏଟା କାଢ଼ି ଦେଇଛେଁ। ତାପରେ ଏଥି ଆମେ ଚିନି ଦେଇଦେମା, ତାପରେ ଆମେ ଇନୁ ଦେଇଦେମା, ଟିକେ କ୍ରିମ୍ ଦେଇଦେମା। କ୍ରିମ୍ ଦେଇକିନା ଆମେ ଏଟା ଗ୍ରାଇଣ୍ଡରରେ ପିସେଇଦେମା। ତ ଗ୍ରାଇଣ୍ଡରରେ ଇଆଚେନ୍ ଦେଖୁନ୍, ତରବୁଜ ଦିଆଗଲା, ଚିନି ଦିଆଗଲା, କ୍ରିମ୍କେ ଦେଇଦେମା। କ୍ରିମ୍କେ ଦେଇ ସାରଲା ବାଦ ତାପରେ ଆମେ ଏଟା ଗ୍ରାଇଣ୍ଡରରେ ପିସେଇଦେମା। ପିସେଇ ସାରଲା ବାଦ ତାପରେ ଇଆଚେନ୍ ଯେନ୍ ତରବୁଜର ଯେନ୍ ତାପରେ ସବୁ ଯେନ୍ କାଢ଼ି ଦେଇଥିଲି, ହେଥିରେ ହିଁ ମୁଇଁ ସବୁ ଏଟା ଦେଇଦେଲି। ସବୁ ଦେଇକିନା ଏଟା ଫ୍ରିଜରେ ମୁଇଁ ବସେଇଦେଲି। ଏଟା କରିଦେଲି ମୁଇଁ ଭୁଲ୍ କାମ୍। ଯଦି ଛୋଟ୍ ଛୋଟ୍ ଗିନାରେ ହେଲା ବସେଇଥିତି କି ଆମର୍ କଫି ପିଇଲା କପ୍ରେ ମୁଇଁ ବସେଇଥିତି ବେଲେ ଆଇସ୍କ୍ରିମ୍ ବଢ଼ିଆ ହେଇଥିତା। ଏଟା ହିଁ ମୁଇଁ ଭୁଲ୍ କଲି ସେଥିଲାଗି ବୁଲିକିନା, କାହିଁକିନା ଏଟା ଥଣ୍ଡା ହେଲେ କାଟି ନାଇଁ ହୁଏ। ସେତେବେଲେ ମୁଇଁ ସୋର୍ ନାଇଁ ପଡ଼ଲା, ଲେକିନ୍ ମୁଇଁ ଯେନ୍ତା ସେ ସର୍ଟ ଭିଡ଼ିଓ ଦେଖିଛେଁ ହେନ୍ତା ହିଁ ବନେଇ ଦେଇଥିଲି। ତ ଥଣ୍ଡା ହେଲା ପରେ ଏଟା ମୁଇଁ କଟିଂ କଲି, ହେଲା ନାଇଁ କିଛି ନାଇଁ, ଲାଷ୍ଟକେ ଥଣ୍ଡା କମଲା, ତାପରେ କରି କଟିଂ କଲି ଆଉ ଖାଇଲି, ଭଲ୍ ଲାଗୁଥିଲା। ଯଦି ଆପଣମାନେ ଯଦି ବନାବେ ବେଲେ ଛୋଟ୍ ଛୋଟ୍ କପ୍ରେ ହଉ କି ଗିନାରେ ହଉ ବନାବେ। ତ ଏଇଟା ଦେଖୁନ୍, ସବୁ କିଛି ମୁଇଁ ଏସିର ପୁରା ଫୁଲ୍ ଫୁଲ୍ କରିକିନା ରଖିଦେଇଛେଁ। ଲେକିନ୍ ଆମର୍ ଏସି ଚଲୁଛେ, ଲେକିନ୍ ଗରମ ପବନ ଦଉଛେ। ଆଉ ଏନ୍ତା କାଁ ହେଲା ଯେ ହଉଛେ କି ଯେ ବର୍ଷେ ଏଇଟା ହେଇଗଲାନ, ଆଉ ଏସି ବିଲକୁଲ୍ ଠିକ୍ ହେବାର୍ ନାଇଁ କିଛି ନାଇଁ। ଭୋଲ୍ଟାସ୍ର କମ୍ପାନୀ ଏ, ଲେକିନ୍ ଆମର୍ ଘରେ ସବୁ LG ହିଁ ଲାଗିଛେ, LG ହିଁ ପୁରା ଭଲ୍ ଚାଲସି ସବୁ ରୁମ୍ରେ। ଲେକିନ୍ ଗୁଟେ ଆମେ ଭୋଲ୍ଟାସ୍ ଏଟା ଆନି ପକେଇଛୁଁ, ଆଉ ଗୁଟେ ରୁମ୍ରେ ଭୋଲ୍ଟାସ୍ ଅଛେ, ଚାଲୁଛେ ଭଲ୍। ଲେକିନ୍ ଆମର୍ଟା କେନ୍ତା କୁହା କମ୍ପାନୀ ଏ କି କାଣା କୁହା ଏସି ଏ ଯେ ବିଲକୁଲ୍ ଚଲବାର୍ ନାଇଁ କିଛି ନାଇଁ। ରାତିରେ ଏଇଟା ମୋର୍ ବାପାର୍ ଲାଗି ଏଇଟା ଅଟା ଚିଟକି ଦେଇଥିଲି, ତାଙ୍କର୍ ଲାଗି ରୁଟି ବନାଯିବା। ଆଉ ଏଇଟା ଗାଜର ଆନି ପକେଇଥିଲି। ବେଲେ କାଁ କର୍ମା ବୋଲିକିନା ପୁରା ଲାଲ୍ ଲାଲ୍ ଗାଜର୍ ଆନି ପକେଇଥିଲି, ପୁରା ମିଠାଟା। ବେଲେ ଏଇଟା ଗାଜର ହଲୁଆ ବନେଇ ପକାଲୁ, ଖୁଆ ଅନେଇ କହିଥିଲି, ଗାଜର ହଲୁଆ ବନେଇ ପକାଲୁ। ଆଉ ଫ୍ରାଏଡ୍ ରାଇସ୍ ଏଟା ମୁଇଁ ବନେଇଦେଲି, ମିଲ୍ ମେକର୍ ଦେଇକିନା, ସିମଲା ମିର୍ଚା, ଗାଜର, ପିଆଜ ଦେଇକିନା ଫ୍ରାଏଡ୍ ରାଇସ୍ ବନେଇଦେଲି, ଯେନ୍ଟାକି ସଭେ ଟିକେ ଟିକେ ଖାଇଦେମୁ। ଆଉ ରାତିକା ହେନ୍ତି ମୋର୍ ବାପା ରୁଟି ଖାଇବେ, ତ ଅଙ୍କିତା ବି ଖାଇନେ, ବେଲେ ମୋର୍ ମା ମୁଇଁ ଟିକେ ଟିକେ ଖାଇଦେମୁ। ଆଉ ତାର୍ ସାଙ୍ଗେ ଏଟା ସକାଲର୍ ଦାଲ୍ ମୁଇଁ ଗରମ କରିଦେଇଛେ। ତ ଖାନା ପିନା ରାତିରର୍ ଖାନା ଏଟା ହିଁ ବନିଥିଲା। ଆଉ ବ୍ଲଗ୍‌ଟାକେ ମୁଇଁ ଏଣ୍ଡ କରୁଛେଁ। ଯଦି ଭଲ୍ ଲାଗିଥିବା, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଜରୁର କରବେ। ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ଟିକେ ସେୟାର କରିଦେବେ। ବାଏ ବାଏ ଗାଇସ୍, ଫିର୍ ଦେଖମା ଆଉ ଗୁଟେ ନୂଆ ବ୍ଲଗ୍‌ରେ।